ଜୟ ମା ସମଲେଇ। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ସକାଲ ସକାଲ ଆଜି କିନି ଇଟା ମର୍ଣ୍ଣିଂ ୱାକ୍ ନେଇ ଯାଇନ, ଆଉ ଇଟା ଘରେ ଟିକେ ଏକ୍ସରସାଇଜ୍ ପତର କଲି, ଆଉ ସକାଳୁ ଇଟା ଆଇରନ୍ କରବାରେ ବସି ପଡ଼ିଛେଁ। ତ ଆଜି କିନି ଏପ୍ରିଲ 1 ବେଲେ ଛୁଆମାନଙ୍କର ସ୍କୁଲରେ କହିଛନ୍ ହ୍ୱାଇଟ୍ ୟୁନିଫର୍ମ ପିନ୍ଧିକରି ଯିବାର୍ ଲାଗି। ମୁଇଁ କାଛିଥିନି, ବାକି ଆଇରନ୍ କରି ନେଇ ପାରିଥି। ଆଉ ସତ୍ କଥା କହବାକେ ଗଲେ ମୁଇଁ ଆଇରନ୍ ବି ନେଇ ମାରେ, କାହାକେ ଦେଇଦେସି ଜଣେକେ ଆଇରନ୍ କରବାର୍ ଲାଗି, କାରଣ ମୋର୍ ନି ଅଣ୍ଟା ପେନ୍ ହେସି, ତ ହେଥିର୍ ଲାଗି ବୋଲିକରି ନି ମୁଇଁ ଆଇରନ୍ ନିଜେ ନି ମାରେ। ତ ଆଜି ଅର୍ଜେଣ୍ଟ ଥିଲା, ତ ଛୁଆମାନଙ୍କରଟା ବାଧ୍ୟ ହେଇକରି ଇଟା ମୁଇଁ ଆଇରନ୍ କରୁଛେଁ। ଆଉ ଇଟା ପାଖେ ମା ଥିଲେ, ମୋର୍ ଶାଶୁ ମା, ତ ସେ ଶାଶୁରେ ନି, ମାନେ ଭାଗ୍ୟରେ ଥିଲେ ଯାଇକରି ହେନ୍ତା ଶାଶୁଟେ ମିଲସି। ସତ୍ କଥା କହୁଛେଁ ଆଟି, ଇଟା ଲୋକ୍ ଦେଖାଣିଆ ନି କହବାର୍, କାରଣ ମୋର୍ ମା ଯେନ୍ତା ସ୍ନେହ କରସନ୍ କିନି ସେ ବି ସେନ୍ତା ସ୍ନେହ କରସନ୍, ବେଲେ ମୋର୍ ମା ବାଗିର୍ ସେ ନ। ଆଉ ତ କିନି ଏତେ ସ୍ନେହ କରସନ୍, ଏତେ ନି କହୁନ୍ ନ, ପୁରା ନିଜର୍ ଝିଅ ବାଗିର୍ କରସନ୍। ମାନେ କେହି କହି ନି ପାରନ୍ ଯେ ନିକେ ହେନ୍ତା ବିଶ୍ୱାସ ନି କରବେ, ଆମେ କେନ୍କେ ଯାଇଥିମୁ ବେଲେ କିନି ସମସ୍ତେ ପଚରାସନ୍, ଦୁଇ ମା ଝି କେଁ ତମେ ବୋଲିକରି କହେସନ୍। ବେଲେ ଭାବୁନ୍ ହେନୁ ଆମେ କେନ୍ତା ହିସାବରେ ରହୁଥିମୁ ଶାଶ୍ ବହ। ତ କେବେ କାହାକେ କଡ଼ା କଥା ପଦେ ନାଇଁ କହନ୍, ଉଲ୍ଟିଆ ରାଗ୍ ରିସ୍ମି ହେଇଦେଲେ ପଛେ, ହଁ, ତୁମେମାନେ ନି କହବ, କିଏ କହବା ବୋଲବେ ବି ହେନ୍ତା। ବେଲେ ହେନ୍ତା ପୁରା ଶାନ୍ତ, ହେତେ ଶାନ୍ତିଟା ତାର୍ ମାନେ, ରାଗ୍ ରିସ୍ମି କମ୍ ସହଜେ ନି ହୁଅନ୍। ତ ଇଟା ସବୁ କିନି ସେ ଗମଲା ଫମଲା ମାନେ ସବୁ ଦୁଆରଟା ମାନେ କାଢ଼ି କୁଢ଼ା ଦେଲି, ଆରୁ ବଣ୍ଢେଇ ବୁଣ୍ଢା ଦେଇକରି ସଫା ସୁତରା କରି ଦେଇକରି ଇଟା କରିଦେଲି। ଇଟା କରିଦେଇଛେଁ, ଆରୁ ଦେଖବ ଟିକେ ହେ, ତ ଫେର୍ ଝଗଡ଼ା ଝୁଗଡ଼ି ନି କରବ ଇଆଡ଼ୁ ସିଆଡ଼ୁ ବୋଲିକରି। ଆଉ ଛୁଆମାନେ ଅଛନ୍ ଏକଲା, କାଣା କରି ପାରୁଛନ୍ ବୋଲିକରି ଆସ୍ଲେ ବି ନିକେ କରି ଧରି ଲାଗସନ୍। ମୋର୍ ମା ବି ଆସ୍ଲେ ଯେନ୍ତା କି ନିକେ ଇନ ଘାଏ ଖୁଚୁର୍ ଖୁଚୁର୍, ସେନ ଘାଏ ଖୁଚୁର୍ ଖୁଚୁର୍, ରନ୍ଧା ଘର୍ ସଫା କରି ପକଉଥିବେ, ବାଟର୍ ଘର୍ ସଫା କରି ପକଉଥିବେ, ନି କହୁନ୍ ନ, ଟେବୁଲ୍ ସଫା କରି, ଏନ୍ତା କରସନ୍। ତ ମୋର୍ ମା ଯେନ୍ତା କିନି ସେ ବି ସେନ୍ତା ପୁରା ଦୁହି ଜଣ୍ ଯାକ। ମୁଇଁ ଗର୍ବରେ କହେସି, ମୁଇଁ ସତ୍ କଥା କହୁଛେଁ, ମୁଇଁ ଦୁଇଟା ମା ପାଇଛେଁ, ସତେ ଦୁଇଟା ମା। ସେନ ମୋର୍ ମା ଘରେ ଗୁଟେ ମା ଆର୍ ଶାଶୁ ଘରେ ଗୁଟେ ମା। ବହୁତ୍ ଭାଗ୍ୟ କରିଥିଲେ ଯାଇକରି ମାଟେ ମିଲସନ୍। ତ ଦେଖୁନ୍, ଇଟା ବାହାରି ଗଲେ ଗାଁକେ ଯିବାର୍ ଲାଗି। ଆଉ ଇହାଦେ କିନି ଇଟା ଛୁଆମାନଙ୍କୁ ସ୍କୁଲରେ ଛାଡ଼ିଦେଲେ, ଆଉ ତାପରେ ଆସ୍ଲାକେ ଇଟା ଯିବେ, ଇହାଦେ ମାକେ ଧରିକରି ଗାଁକେ ଯିବେ। ଆଉ ଇଟା ଷ୍ଟେବିଲାଇଜର୍ଟେ ସଜାବାର୍ ଲାଗି ଆନିଥିଲେ, ତ ଇଟା ସଜେଇ କରି ଫେର୍ ନେଇ ଦଉଛନ୍ ଗାଁକେ। ତାପରେ ଇହାଦେ ମାକେ ଇଟା ମୁଣ୍ଡିଆ ମୁଣ୍ଡିଟେ ମାରଲି, ଆଉ ଯଉଛେଁ ନ ବୋଇଲେ ଯେ ହଁ ବୋଇଲି, ଆର୍ କାଁ କରବେ। ଆସିକରି ରହି ବି ନାଇଁ ପାରନ୍, ଯେଭେ ଆସ୍ଲେ ବି ବୋଲଛନ୍ ଏନ୍ତା ଆସ୍ବେ ଆର୍ ହରବରି ହେଇକରି ପଲାବେ, ଆସ୍ଲେ ରହି ବି ନାଇଁ ପାରନ୍। ତ ଏଟା ଯଉଛନ୍, ଭଲ୍ ଭଲ୍ ସେ ଘରେ ପହଞ୍ଚୁନ୍। ଆଜିକାଲି ଗାଡ଼ି ମାନେ ଯେନ୍ତା ଚଲଉଛନ୍ ଯେ ଡର୍ ଲାଗୁଛେ, ଗାଡ଼ି ଥି ବସ୍ଲେ କେ ଡର୍ ଲାଗୁଛେ। ଇ ଲୋକ୍ ଭଲ୍ ଭଲ୍ କରି ଚଲଉଥିବ ଆର୍ ଜନେ ଆସିକରି ପିଟି ଦେବା। ନାଇଁ କହୁନ, ହେଥିର୍ ଲାଗି ସବୁବେଲେ ଡର୍ ଲାଗୁଛେ ନ। ତ ଇଟା ଚାଲ୍ଲେ ମା, ଆଉ ଖରାପଟେ ଲାଗ୍ସି, କାଁ ହେଲା ଯେ କେବେ ହେନ୍ତା ଆସି ନି ପାରନ୍, ଆରୁ କିନି ଆସ୍ଲେ ବି ରହି ନି ପାରନ୍। ଆଉ ପଲାସନ୍। ଛୁଆମାନେ ଜାନିଛନ୍, ନା ହେଲେ ନି ଜାନିଥିଲେ ତ କେତେଟେ କାନ୍ଦିଥି ଯେ ନି କହନ, ମାମା ପଲାଲେ, ମାମା ପଲାଲେ ବୋଲିକିରି। ତ ହେଟା ବାହାରିଲେ, ଇହାଦେ ଚାଲ୍ଲେ ଗାଁକେ। ମୁଇଁ ବି ଗଧା ପଧା ନାଇଁ କରବାର୍ ତାଲି, ଯାଏସି ଇହାଦେ ଗଧା ପଧା କର୍ମି, ଫେର୍ ଯାହା କରବାର୍ କଥା କର୍ମି, ପୂଜା ପାଠ୍ କର୍ମି ଇହାଦେ। ତ ଦେଖୁନ୍ ଇଟା, ଇହାଦେ କିନି ଇଟା ଗାଧି ସାଧି କରି ପୂଜା ବିଧି ଇଟା କରି ବସ୍ଲିନ। ଆଉ ଆମର୍ ଘରେ ଚୈତ୍ ମାସର୍ ମଙ୍ଗଳବାର ନି ନ ବେଲେ ହେଥିର୍ ଲାଗି କିନି ମୁଇଁ ଇଟା ନାଇଁ କରେ, ଦଶରା ମାସର୍ଟା କରାହେସି, ଚୈତ୍ ମାସର୍ଟା ନି କରାହୁଏ। ତ ଇଟା ଧୂପ ଧୂପା ଦେଇଦେଲି ଟିକେ। ଆଉ ତାପରେ ଏଇଟା ନଡ଼ିଆଟେ ପିଟା ହେସି ଚୈତ୍ ମାସର୍ ମଙ୍ଗଳବାର ଦିନ, ତ ଏଇଟା ନଡ଼ିଆଟେ ପିଟିଦେମି। ଗାଁରେ ବି ଆମର୍ ନଡ଼ିଆଟେ ପିଟସନ୍ ଏନ୍ତା ମଝି ପାଲି। ଆଉ ମୁଇଁ ତ ନିକେଁ ଏଇ ଚୈତ୍ ମାସର୍ ଯେନ୍ ଗୁଟେ ପାଲିଥି ନିକେଁ ଅଖଣ୍ଡଟେ ଜାଲ୍ସି, ତ ଅଖଣ୍ଡଟେ ଜାଲ୍ମି। ସବୁଥର ଜାଲ୍ସି, ଏଥର ବି ଜାଲ୍ମି। ଏଥର ବାକି ନି ହେଇ ପାର୍ଲାନ। ଯେନ୍ ଆର ପାଲି ନା ହେଲେ ଅଖଣ୍ଡଟେ ଜାଲିଦେମି। ଘରେ ଜାଲ୍ସି। କିଛି ନି, ମାର୍ କୃପା ଥିଲେ କିନି କିଛି ଅସୁବିଧା ନି ହୁଏ, ମାନେ ଅଖଣ୍ଡ ଘରେ ଜାଲ୍ଲେ ବି। ବେଲେ ମୁଇଁ ଦିନେ କଟା ତ ବୋଲିକରି ନିକେଁ ଘରେ ଇଟା ଅଖଣ୍ଡଟେ ବି ଜାଲ୍ସି। ତ ଦେଖୁନ୍ ଇଟା, ତାପରେ ତୁଳସୀ ଚଉରାରେ ପାନି ଟିକେ ଦେଇ ଦଉଛେଁ, ଆଉ ତୁଳସୀଙ୍କୁ ଦେଇକରି, ସୂର୍ଯ୍ୟଦେବଙ୍କୁ ଦେଇକରି ତାପରେ ଆମର୍ ପିତୃଲୋକ୍କେ ବି ଦେଇଦେସି, ଆର୍ ମୁଣ୍ଡିଆଟେ ମାରସି। ନି କହେସନ୍ କେଁ, ଗୁଟେ ବହୁର୍ ହାତୁ ଏକା ପିତୃଲୋକ୍ ପାନି ପାଏସନ୍ ବୋଲିକରି, ବେଲେ ହେଥିର୍ ଲାଗି ଯେତେବେଲେ ଗାଧି ଗୁଧା ସାରିଲେ ବି କିନି ପିତୃଲୋକ୍କେ ପାନି ଟିକେ ଦେସି। ତ ଏଇଟା ତାପରେ ତୁଳସୀ ଚଉରାର ପାଣି ପିଇକରି ଟିକେ ପାଟିରେ ଲଗେଇକରି ତାପରେ ଫେର୍ ଯାହା ଚାହା ପାଣି ପିଇବାର୍ କଥା ପିଇସି। ତ ହେଥିର୍ ଲାଗି ମୋର୍ ନିକେ ଲେଟ୍ ହେଇଯାଏସି, କାରଣ ମୁଇଁ ନିକେ ଇଆଡ଼େ ରନ୍ଧା ବଢ଼ା ବି କରୁଥିସି ଆର୍ ପୂଜା ବି କରୁଥିସି। କାଁ କରବେ, ହରବର ଟାଇମ୍ ତ ହେନ୍ତା ଆରୁ। ତାପରେ ଦେଖୁନ୍, ଇ ନଡ଼ିଆ କିନି ଯେନ୍ ଭୋଗ ଲଗା ହେଇଛେ, ଏଇଟା ଛୁଆମାନେ ସବୁ ଖାଇବେ, କାରଣ ଛୁଆମାନଙ୍କୁ ନଡ଼ିଆ ବହୁତ ପସନ୍ଦ, କେତନି କେତେ ପସନ୍ଦ। ତାଙ୍କର୍ ଲାଗି ଟିକେ ରଖ୍ମି, ମୋର୍ ଲାଗି ଟିକେ ରଖ୍ମି, ଦୁଇ ଜଣ ଟିକେ ଟିକେ ଖାଏମୁ, ଛୁଆମାନେ ବାକିଟା ଖାଇବେ। ତାପରେ ଦେଖୁନ୍, ଏଇଟା ଆସ୍ଲି ଆର୍ ଚୁଡ଼ା ଟିକେ ଖାଉଛେଁ। ଆଉ ଯେହେତୁ କିନି ଆମର୍ ଚୈତ୍ ମାସଟା ନି କରା ହୁଏ, ତ ସେଥିର୍ ଲାଗି ମୁଇଁ ସ୍ପେଶାଲ୍ କିଛି ହେନ୍ତା ନାଇଁ କରିନ। ହଁ, ହେନ୍ତା ପରେଟା ଫରେଟା କିଛି ନାଇଁ କରି। ଆଉ ଟିଫିନ୍ ବି ସକାଲେ ନି ବନେଇଥି। ଆଉ ଛୁଆମାନଙ୍କର ତ ଆଜି ନିକେ welcome ceremony ଥିଲା ଆଉ ଉତ୍କଳ ଦିବସ ବେଲେ ତାଙ୍କର୍ ସ୍କୁଲରେ ସେଲିବ୍ରେଟ୍ କରୁଛନ୍। ତ 8ରୁ 10 ବଜେ ତକ୍ ନ ତାଙ୍କର୍ ସ୍କୁଲକେ ଯିବେ ବେଲେ ହେତ୍କି ଭିତରେ କାଣା ଟିଫିନ୍ ଦେବେ? ତ ହେଥିର୍ ଲାଗି କେକ୍ ଫେକ୍, ବିସ୍କୁଟ୍ ଫିସ୍କୁଟ୍ ନେଇ ଯାଉନ ବୋଇଲି, ସେମାନେ ନେଲେ। ଆଉ ମୁଇଁ ହେଥିର୍ ଲାଗି ଟିଫିନ୍ ପତର୍ ଆର୍ ନାଇଁ ବନେଇନ। ଆର୍ ମା ଏକା ବି ଗାଁକେ ଗଲେ ଖାଏମୁ ବୋଇଲେ। ତ ଦେଖୁନ୍, ଇଟା welcome ceremony କରୁଛନ୍ ତାଙ୍କର୍ ସ୍କୁଲରେ। ତ ମଜା ଆଏ ଛୁଆମାନଙ୍କର୍ ବୋଲୁନ୍। ଦିଶୁ ତ ଉଠୁନି ଥେଇ, ତାହାକେ କିନି ଉଠାଲି ଆର୍ ବୋଇଲି କି ହେଟା welcome ceremony କରବେ ଆଜି, ତମକୁ ମାନକୁ welcome କରବେ ନୂଆ କ୍ଲାସ୍କେ ଯିବାର୍ ଲାଗି ବୋଲିକରି କହେଲାକେ ଫେର୍ ସେ ଧଡ଼ପଡ଼େଇ କରି ଉଠଲା। ଆର୍ ତାପରେ ସ୍କୁଲ ରେଡ଼ି ହେଲା ଯିବାର୍ ଲାଗି। ନାହେଲେ କି ଦିନେ ଦିନେ ବହୁତ ମାନେ ଇଟା ହେସି, ମାନେ କଧରିସି ସ୍କୁଲକେ ଯିବାର୍ ଲାଗି ନାଇଁ, ଉଠବାର୍ ଲାଗି। ଆର୍ ଉଠିଗଲା ୱାନ୍ସ କିନି ବେଲେ ବହୁତ ଜଲ୍ଦି ରେଡ଼ି ବି ହେଇଯାଏସି। ତ ଦେଖୁନ୍, ଇଟା ହେନ୍ତା ଇଟା କରୁଛନ୍। ଆରୁ ମୁଡ଼ିଆ ମାନେ ନାଇଁ ମାରୁଥେ, ଗୁଟେ ଛୁଆ ମୁଡ଼ିଆ ମାରଲାକେ ସବୁ ଛୁଆ ଫେର୍ ମୁଡ଼ିଆ ମାରଲେ, ହେନ୍ତା ବୋଲସନ୍। ତ ଯେନ୍ ଛୁଆମାନେ ସ୍କୁଲରୁ ବି ବହୁତ ଜିନିଷ୍ ଶିଖସନ୍ ବୋଲସନ୍, ଇଟା ସେ ଜିନିଷ୍। ତ ଦେଖୁନ୍। ମାନେ ଇହାଦେ ଇଟା ଟାଇମ୍ ହେଇଗଲାନ 4:30 ଉପରେ। ଆଉ ଇହାଦେ କିନି ଆଜ୍ଞା ତ ବହୁତ ବେଲୁ ଆସ୍ଲେନ ଗାଁରୁ ଯେନ୍ ଯାଇଥିଲେ, ତ ଗାଁରୁ ବି ବହୁତ ସାମାନ ଆନିଛନ୍। ଚାଲୁନ୍, ଆପଣମାନଙ୍କୁ ଦେଖାମି କାଣା କାଣା ଆନିଛନ୍ ଯେ। ଗୁଟେ ଜିନିଷ୍ ଆନବାର୍ ଥିସି କିନି କେତେ ଜିନିଷ୍ ଲଦି ଦେସନ୍, ଦେଇ ଦେସନ୍ ତାର୍ ମାନେ ବହୁତ। ମାନେ ଆମର୍ ଦେଖୁନ୍, ଗାଁରୁ ଚାଉଳ, ଡାଲି ଆଏସି, ତାର୍ ବାହାରେ ବଡ଼ି ବି ଆଏସି। ମା ବଡ଼ି ପକାସନ୍ ଆଉ ମତେ ଦେସନ୍। ସେ ବୋଲସନ୍ ଯେ ହେନ କେନ ପକାବ ବୋଲସନ୍, ଆଉ ନିକେ ଘରେ ବଡ଼ି ପକାସନ୍ ଆର୍ ମତେ ଦେସନ୍, ମାନେ ଯେତେ ମାନେ ହେବା ତ ଦେସନ୍। ବେଲେ ଭାବୁନ୍, ଆଜିକାଲି ଶାଶୁମାନେ କିଏ ବହୁମାନଙ୍କୁ ଏତ୍କି କରୁଛନ୍ କହୁନ୍? ଆମେ ବାହାରେ ରହୁଛୁଁ, ବାହାରେ ରହେଲେ ବି ଗାଁରୁ ହେତ୍କି ଜିନିଷ୍ ପଠେଇ ଦଉଛନ୍। ବେଲେ ସେଥିର୍ଲାଗି ବହୁତ୍ଟେ ଖୁସ୍ ଲାଗ୍ସି। ବେଲେ ଗୁଟେ ଝିଅଟେ ଯେତେବେଲେ କିନି ମା ଘରୁ ଶାଶ୍ ଘର୍କେ ଯାଏସି ନା, ଯେନ୍ତା ମାନେ ସବୁ ଜିନିଷ୍ ପତର୍ ଦେଇକରି ବଟାସନ୍, ହେନ୍ତା ମୁଇଁ ଚେରୁପାଲି ଗଲେ କିନି, ମୋର୍ ଶାଶୁ ଘରେ ଗଲେ କିନି, ସେମାନେ ବି ସେନ ସେନ୍ତା, ସେ ମା ବି କିନି ହେନ୍ତା କରବେ। ଝିଅକେ ବଟାଲା ବାଗିର୍ ପୁରା ନିକେ, ଇଟା ନିଅ, ସେଟା ନିଅ, ସେଟା ନିଅ, ଇଟା ନିଅ ଗୋ ଭରି ଦେଇଛେଁ, ସେଟା ନିଅ ଗୋ ଭରି ଦେଇଛେଁ, ବେଲେ ପୁରା ନି କହୁନ। ଏନ୍ତା ଇ ଗୁରସ୍ ନୁ ବି ଦେସନ୍ ଯେଭେ ଗଲେ। ବେଲେ ଭାବୁନ୍ କେତେ ଭଲ୍। ମତେ ତ ଲାଗ୍ସି ଯେ ମୁଇଁ ବହୁତ୍ ଭାଗ୍ୟ କରିଥିଲି ଯେ ଏନ୍ତା ଶାଶୁ ଘରଟେ ପାଇଛେଁ ବାଗିର୍ ଲାଗ୍ସି ପୁରା। ଆଉ ଏଟା ସତ୍ କଥା ବି। ଚାଲୁନ୍, ଆପଣମାନଙ୍କୁ ଦେଖଉଛେ କାଣା କାଣା ଆନିଛେଁ ଯେ। ଖାଲି ଆମର୍ କଥା ହେଇଥିଲୁ ଯେ, ମାନେ ଚାଉଳ ଟିକେ ଆନମୁ ବୋଲିକିରି, ଆନବେ ଗାଁରୁ ବୋଲିକିରି, ବାକି ଫେର୍ କେତେ ଜିନିଷ୍ ଦେଇଛନ୍, ଆପଣମାନଙ୍କୁ ଦେଖଉଛେଁ ଫେର୍। ଦେଖୁନ୍, ଏଟା ଚାଉଲ୍ ବସ୍ତା ଆନିଛନ୍। ଚାଉଲ୍ ବସ୍ତା। ବେଗ୍ରେ ପୁରା ନିକେ ଏତ୍କି ସାମାନ ଦେଇଛନ୍। ଏଇଟା ଚାଉଲ୍ ସାଙ୍ଗେ ସାଙ୍ଗେ ଡାଲି ତ ଆନି ଦେଇଥିଲେ ବୋଲିକରି ଡାଲି ଆର୍ ନି ଆନିନ। ତ ଏତ୍କି କିନି ଖାଲି ସାମାନ ଆନି ଦେଇଛନ୍ ଦେଖୁନ୍। ତ ଏଇଟା ଆମ୍ ଆନି ଦେଇଛନ୍, ବେଲେ କିନି ଆମର୍ ଗଛର୍ ଆମ୍ ଏକା, ଆମର୍ ଇନ ଖଲାରେ କରିଛୁଁ। ତ ଏଇଟା ଛଅଟା କି ସାତଟା ଥିଲା, ଛୁଆମାନେ ତିନିଟା ଖାଇ ସାରିଲେନ ଦୁଇପହର ଯାକ। ଆଉ ଏଇଟା ଦେଖୁନ୍, ଏଇଟା ହଉଛେ ବଡ଼ି, ଏଇଟା ଭଜା ବଡ଼ି ଆଉ କଖାରୁ ବଡ଼ି ଅଛି। ଏଇଟା ଭଜା ବଡ଼ି ଆଉ ଏଇଟା କଖାରୁ ବଡ଼ି। ଦେଖୁନ୍, କଖାରୁ ବଡ଼ି, ଭଜା ବଡ଼ି, ଏଇଟା ତ ହେଲା। ତାପରେ ଦେଖୁନ୍, ଏଇଟା ଅରୁଆ ଚାଉଲ୍ ଟିକେ। ଅରୁଆ ହେନ୍ତା ବେଶୀ ନି ଖାଏବାର୍, ହେଲେ ବି କିନି ଇଟା ଦେଇଛନ୍। ଗୁଟେ ଜୁହ୍ନାଟା ଦେଇଛନ୍ ଆଉ ଗୁଟେ ନୂଆଟା ଦେଇଛନ୍। ଜୁହ୍ନାଟା ଯେନ୍ଟା କିନି ଇଟା ରାନ୍ଧିକରି ଖାଏବ ବଇଲେ ଆର୍ ଦେଇଛନ୍। ର ଦେଖଉଛେ ଆପଣମାନଙ୍କୁ। ତ ଦେଖୁନ୍, ଗୁଟେ ନୂଆଟା ଅଛେ, ଗୁଟେ ଜୁହ୍ନାଟା ଅଛେ। ବେଲେ ଗୁଟେ କିନି ଏନ୍ତା ଚାଉଲ୍ ପିସେଇ ଦେମି ସୁଖା କରି, ତାର୍ ମାନେ ଗୁଣ୍ଡ କରବାର୍ ଲାଗି, ଆର୍ ଗୁଟେ ଭାତ ଭୁତା ରାନ୍ଧିକରି ଖାଏବାର୍ ଲାଗି। ଇଟା ଦୁଇ ପ୍ରକାରଟା ଦେଇଛନ୍। ଆଉ ଇଟା ଦେଖୁନ୍, ଏଟା ହଉଛେ କୁସେର୍। ଆମର୍ ଖଲାରେ ନିକେ ଆମ୍ ଗଛ୍ ବି ଅଛେ, କୁସେର୍ ଗଛ୍ ବି ଅଛେ। ବେଲେ ଏଟା କୁସେର୍, ମୁଇଁ ଗଲା ଥର କହିଥିଲି ସେ ଭାଇମାନଙ୍କୁ, ଖେଚଡ଼୍ କରି କରି କହିଥିଲି, କୁସେର୍ ହଉଛେ ଯେ ଏକ୍ଲା ଏକ୍ଲା ଖାଉଛ, ମତେ ନି ଦେବାର୍, ରଖିଦେତ କିନି ଆସ୍ଲା ବେଲେ ବୋଲିକିରି। ବେଲେ ଏଇଟା ବୋଧେ ଭାଇମାନେ ସୁର୍ କରଛନ୍ ଆର୍ ଭାଉଜ କହୁଥିଲେ ବୋଲିକିରି ଏଇଟା ପଠେଇ ଦେଇଛନ୍। ଇତାର୍ ଭିତରୁ ଗୁଟେ ଖାଇ ସାରିଲିନ, ମତେ କୁସେର୍ ବହୁତ ଭଲ୍ ଲାଗ୍ସି। ଇଟା ଗୁରସ୍ ବି ପଠେଇ ଦେଇଛନ୍। ଦେଖୁନ୍, ଇଟା ଏ ବଡ଼୍ କଂସାଟା, ଏଟା ମୁଇଁ ଘିନିଥିଲି ଆଉ ଇଟା ପଠେଇ ଦେଇଥିଲେ। କୁସେର୍ ଘୁସ୍ରା ନିକେ ମତେ ବହୁତ ଭଲ୍ ଲାଗ୍ସି। କୁସେର୍, ଚନା, ମୁଗଫୁଲି, ଏନ୍ତା ଜିନିଷ୍, ସେ ସେଙ୍ଗା ମାନେ, ଏନ୍ତାଟା ମାନେ ବହୁତ ଭଲ୍ ଲାଗ୍ସି। ବେଲେ କିନି ଇଟା ହେଇଥିଲା ବେଲେ କହିଥିଲି ଭାଇମାନଙ୍କୁ ଯେ ଇଟା ପଠେଇ ଦେଇଛନ୍। କେତେ ଭଲ୍ ଲାଗ୍ସି ନା? ମାନେ ଯେନ୍ଟା କହିଦେଇଥିବ କିନି ସେଟା ମାନେ ସୁର୍ କରି କରି ପଠେଇ ଦେବାଟା ବଡ଼୍ ଜିନିଷ୍ ଏ। ଆଉ କାଲି ଦିଶା ବି କଥା ହେଇଥିଲା, ଚାଚୁ, ଇଟା ଆମ୍ବ ଫଲଲାନ କେ, ଆମ୍ବ ଫଲଲାନ ବେଲେ ପଠେଇଦେବ ବୋଲିକିରି। ବେଲେ ଆମର୍ ଛୁଆମାନେ ବି ଯାହା କହେସନ୍ କିନି ତାହା କରିଦେସନ୍ ଭାଇମାନେ। ତ ଚାଲୁନ୍ ଆଗକେ କାଣା କର୍ମି ଯେ ଆପଣମାନଙ୍କୁ ଦେଖଉଛେ। ତ ଦେଖୁନ୍, ଇଟା ଟାଇମ୍ ହେଇଥିଲାନ 6, 6:30 ଖଣ୍ଡେ, ଆଉ ଇଟା ମୁଇଁ ପଲେଇ ଆସିଥିନି ଦୁର୍ଗା ମନ୍ଦିର୍। ଆଉ ଇହାଡ଼େ କିନି ମାର୍କେଟ ଯାଇଥିଲି, ବେଲେ କିନି ଭାବଲି ଆଜି ମଙ୍ଗଳବାରଟା, ଯାଏସିଁ ଦର୍ଶନ କରମି ବୋଲି। ସକାଲୁ ଭାବୁଥିଲି ମନ୍ଦିର୍ ଯିବାର୍ ଲାଗି, ତ ମାର୍ ବି ବୁଲାବା ଆସିଗଲା। ଆଉ ଦେଖୁନ୍, ମତେ ଏତେ ଶାନ୍ତି ମିଲଲା ଦର୍ଶନ କରି କରି ନି କହୁନ। ଯେନ୍ତା କଲେ ବି ଆପଣମାନଙ୍କୁ ହେନ୍ତା ଲାଗ୍ସି କିନି ବତାବେ ମନ୍ଦିର୍ ଟିକେ ଗଲେ। ବହୁତ ଶାନ୍ତି ଲାଗଲା। ଆର୍ ମଙ୍ଗଳବାର ଦିନ ହେନ୍ତେ ବି ନିକେଁ ମାନେ ବହୁତ ଇଟା ଥିସି, ବହୁତ ଇଚ୍ଛା ଥିସି ତାର୍ ମାନେ ମନ୍ଦିର୍ ଯିବାର୍ ଲାଗି। ସବୁଥର ତ ଯେଇ ନି ହୁଏ। ଯା ହଉ, ଇ ମାସର୍ ମଙ୍ଗଳବାର। ଆଜିର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କହେବେ। ଯଦି ଭଲ୍ ଲାଗିଛେ ଲାଇକ୍ କରବେ, କମେଣ୍ଟ କରବେ, ନିଜର୍ ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର୍ସ ମାନଙ୍କର ଭିତରେ ସେୟାର ବି କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହଲି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ।